ଜୁହାର, ଜୟ ମା ସମଲେଇ। ଆମର୍ କୋଶଲି ପସରା ଚ୍ୟାନେଲ୍‌ରେ ଆଜି ଗୁଟେ ଏନ୍ତା ପସରା ଦୁକାନଟେ ଦେଖାମା, ଯେନ୍ ପସରା କି ଛୋଟ୍ ହେଲେ ଗଲେ ଆମର୍ ଇନକମ୍ କରବାର୍ ଗୁଟେ ବଢ଼ିଆ ଉପାୟଟେ ଅଛି। ଆଉ ମୁଇଁ ଇ ଦୁକାନକେ ଆଜି ଏଥିର୍ ଲାଗି ଆନିଛେଁ, ଆପଣମାନେ ଦେଖୁନ୍, ଭିଡ଼ିଓଟା ଲାଷ୍ଟ ତକ୍ ଦେଖିବେ, ଆପଣମାନେ ବି ଖୁସି ହେଇଯିବେ। କାଁ ହେଲେ କି ଛୋଟ୍ ଦୁକାନ ହେଲେ ଗଲେ ମନ୍ ଭିତରେ ଗରବ ନାଇଁନ, ତାକର୍ ବିଜନେସଟା ବଢ଼ିଆ ଚଲେଇଛନ୍। ଆଜି ସେ ଦୁକାନକେ ଆମେ ଭେଟ୍ ପଡ଼ିଯିମା। ଚାଲୁନ୍, ହେତ୍କି ବେଲ୍ ତକ୍। ଇଟା ହଉଛେ ଆମର୍ ଜାମଡୋଲ ବସ୍ ଷ୍ଟେସନ୍, ବସ୍ ଷ୍ଟପ୍ ଦେଖିଦଉନ୍। ଜାମଡୋଲ ବସ୍ ଷ୍ଟପ୍‌ର ଗୁଟେ ବରଗଛ୍ ଅଛେ, ଆଉ ସେ ବରଗଛ୍ ତଲେ ଗୁଟେ ବଢ଼ିଆ ଗୁପଚୁପ୍ ଦୁକାନଟେ ଲାଗ୍ସି। ଆଉ ସେ ଗୁପଚୁପ୍ ଦୁକାନ ଯେତେବେଲେ ଦେଖବ, ଭିଡ଼୍ ଥିସନ୍। ଆଉ ଇ ଗୁପଚୁପ୍ ଦୁକାନର ଟାଇମଟା ସକାଲୁ ବେଲବୁଡ଼ା ତକ୍। ଯେତେବେଲେ ବି ଦେଖବ, ଇ ଜାଗାନ ପେକ୍ ଲୋକ୍ ଥିସନ୍। ଆଉ ଇହାଦେ ସେ ଜାଗାକେ ଆମେ ନଉଛୁଁ ଡାଇରେକ୍ଟ, ଦେଖୁନ୍। ଗୁପଚୁପ୍ ଦୁକାନ ହେଲେ ଇ ଗୁପଚୁପ୍ ଦୁକାନ ସାଙ୍ଗେ ଆଟାଚ୍ ହେଇଛେ ଅନେକ କିସମର ଦରବ। ଆମର୍ କୋଶଲି ପସରା ଯେହେତୁ ପସରା ଦୁକାନ ମାନକର୍ ଆମର୍ ପ୍ରମୋସନ୍ କରବାର୍ କାମ ଏ, ସେଥିର୍ ଲାଗି ଇଥିର୍ ମୁଇଁ ଭିଡ଼ିଓଟେ ବନଉଛେଁ। ଆଉ ଇ ଗୁପଚୁପ୍ ସାଙ୍ଗେ ସେମାନେ କାଣା କାଣା ବନଉଛନ୍, ସେ ଜିନିଷଟା ଦେଖମା। ଏଟା ସବୁ ଗୁପଚୁପ୍ ଆଇଟମ୍ ତିଆର୍ ଚାଲିଛେ। ଆଉ ଏମାନେ ସକାଲର୍ 9 ବଜେନୁ ରାତିର୍ 9 ବଜେ ତକ୍ 12 ଘଣ୍ଟା ଡ୍ୟୁଟି। ଜାମଡୋଲ ଛକ୍ ବରଗଛ୍ ତଲେ ବସ୍ ଷ୍ଟେସନ୍‌ର ସବୁବେଲେ ଏମାନେ ଦୁକାନ ଖୁଲସନ୍। ଆପଣମାନେ ବି କେଭେ ଆସବେ ଜାମଡୋଲ ଛକ୍‌କେ, ଦୁକାନକେ ନିଶ୍ଚିତ ହିସାବେ ବୁଲି ଆସବେ। ଆଉ ବଢ଼ିଆ ଗୁପଚୁପ୍ ଇ ଜାଗାନ ମିଲବା। ଗୁପଚୁପ୍ ସାଙ୍ଗେ କଚଡ଼ି, ଦହି କଚଡ଼ି ପୁରା ଫେମସ୍ ଜିନିଷ୍ ମାନେ ଇ ଜାଗାନ ବିକ୍ରି ହେସି। ଚାଲୁନ୍ ଦେଖମା ଇହାଦେ କେତେ ଜଣ ଇ ଜାଗାନ ଅଛନ୍, ତାକର୍ ସାଙ୍ଗେ ଟିକେ କଥାବାର୍ତ୍ତା ହେମା, ଗୁପଚୁପ୍‌ର ବାବଦନ କାଣା କାଣା ହାଲଚାଲ୍ ହେଲା। ଯେ ଗୁପଚୁପ୍ ବିକସନ୍, ତାକର୍ ସାଙ୍ଗେ ଚାଲୁନ୍ ପଚରାମା। ବାବୁ, ତମର୍ ନାଁ କେନା? ଚକ୍ର। ଚକ୍ର। ତମେ ଇ ଜାଗାନ ଯେନ୍ ଦୁକାନ ଖୁଲସ, କେତେ ଟାଇମ୍‌ରୁ କେତେ ଟାଇମ୍ ତକ୍ ଖୁଲସ? 9ରୁ ରାତିର 9। ପୁରା 12 ଘଣ୍ଟା ଡ୍ୟୁଟି? ହଁ। ଖାଲି ଗୁପଚୁପ୍ ବିକସ କି ଆର୍ କାଣା କାଣା ବିକସ ଇ ଜାଗାନ? ଗୁପଚୁପ୍ ସାଙ୍ଗେ ଫେର୍ ଚନା ମୁଢ଼ି, କଚଡ଼ି। କଚଡ଼ି? ଭଲ୍ ଭଲ୍ ଜିନିଷ୍ ବିକୁଛ। ହଉ, ଠିକ୍ ଅଛି। ସବୁ। ହଉ। ଇ ଜାଗାନ ସବୁବେଲେ ୱେଟିଂ ରହେସନ୍ ଗ୍ରାହକ ମାନେ। ଦେଖୁନ୍। ଆଉ ଗୁପଚୁପ୍ ଲାଗି ଇ ଜାଗାର ଚାହିଦା ବହୁତ ଅଛେ। ଭେଡ଼େନ୍ କଲେଜ ଯେହେତୁ ଆମର ପାଖେ ଅଛେ, କଲେଜ ଛୁଆମାନେ ତ ଆମେ ତାକର ଭିଡ଼ିଓ ନେବାର୍ କେ ନାଇଁ ଚାହିଁ, କାଏଁ ହେଲେ ପିଲା ଟୁକେଲ୍ ସବୁବେଲେ ଇ ଜାଗାନ ଅଟକି କରି ଗୁପଚୁପ୍ ଖାଏସନ୍, ସେଥିର୍ ଲାଗି ଆମକୁ ମନା କଲେ। ଆଉ କେତେଟା ଭାଇ ଅଛନ୍, ତାକର୍ ସାଙ୍ଗେ ଆମେ ଇହାଦେ କିଛି କଥା ଲାଗ୍ମା। ପହେଲା ଏଟା ଭାଇ ଦୁଇ ଜଣ ଆଇଛନ୍, ତାକର୍ ସାଙ୍ଗେ କଥା ହେମା। ହଁ ଭାଇ, ହ୍ୟାଲୋ। ହ୍ୟାଲୋ। ତମେ କେନ? ଦୁକାନପାଲି ଆଜ୍ଞା। ଗୁପଚୁପ୍ କେନ୍ତା, ଭଲ୍ ଅଛି? ପୁରା ଏକ୍ସେଲେଣ୍ଟ ଆଜ୍ଞା। ହେଥିର୍ ତ ଦୁକାନପାଲି ଜାନଲେ ଖାଇ ଆଜ୍ଞା ମୁଇଁ। ହଁ, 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 ହଁ। ବହୁତ ବଢ଼ିଆ ବନାସନ୍ ଭାଇ, ରେକର୍ଡ ଅଛେ ଗୁପଚୁପ୍ ଉପରେ। ହଁ, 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 ହଁ। ଆଉ ବେଲବୁଡ଼ା ଫେର୍ ମୁଢ଼ି, ଚନା, ପାପଡ଼, କଚଡ଼ି ଏସବୁ ଜିନିଷ ମିଲସି। ହଁ, ହଁ, ହଁ। ବହୁତ ଟେଷ୍ଟି। ଭଲ୍ ଲାଗ୍ସି। ହଁ, ଦେଖୁନ୍ ପୁରା, ହଁ। ଯେ ବି ଆସ୍ଲେ ଇ ଜାଗାନୁ ଖୁସ୍ ହେଇକରି ଗୁପଚୁପ୍ ଖାଏସନ୍। ଆଉ ଇଟା ଆମର୍ କୋଶଲି ପସରା। ଆପଣମାନେ ଭାବୁଥିବେ ଖାଲି ବଡ଼୍ ଦୁକାନକେ ନେଇକରି ଇଣ୍ଟରଭ୍ୟୁ କରସି, ନାଇଁ। ଆମର୍ ଲକ୍ଷ୍ୟ ହଉଛେ ଯେ କି ଛୋଟ୍ ବେପାର କରି କରି ବି ନିଜର୍ କୁଟୁମ୍ବ ପୋଷବାର୍ ଦକ୍ଷତା ରଖ୍ସି, ମୁଇଁ ସେମାନଙ୍କୁ ଲୋକଲୋଚନକେ ଆନ୍ମି। ଆଉ ଭାଇ, ସତ୍ କହେବାର୍କେ ଗଲେ ମୁଇଁ ଗଲେ ଗୁଟେ ବେପାରୀ ଏ, ମୁଇଁ ଗଲେ ଗୁଟେ ଦୁକାନୀ ବାଲା ଏ। ମୁଇଁ ଛୋଟ୍ ବେପାରଟେ କରସି, ତୁନ୍ ଶାଗ୍ ବିକ୍ସି, ହେଲେ ସେ ତୁନ୍ ଶାଗ୍କେ ଆମର୍ ସମସ୍ତଙ୍କର୍ ଲାଗିଥିସି। ସେନ୍ତା ଇ ବାବୁ ଭି ସେଥିର୍ ଲାଗି ତାକର୍ କଷ୍ଟମରମାନଙ୍କୁ ଖୁସ୍ ରଖିକରି ରଖିପାରିଛନ୍। ଦେଖୁନ୍, କେତେ ଖୁସ୍ ହେଇକରି କଷ୍ଟମରମାନେ ଖାଉଛନ୍। ଇଟା ପୁରା ଜାମଡୋଲ ଦୁକାନରେ ଅଛେ, ଜାମଡୋଲ ଛକରେ ଦୁକାନଟା। ଯେତେବେଲେ ବି ଆସବେ, ବସ୍ ଷ୍ଟପ୍‌ର ସାମନାରେ ଗୁଟେ ଗୁପଚୁପ୍ ଠେଲା, ଇ ଜାଗାକେ ଆସବେ। ଆଉ ଇ ଜାଗାନ ପ୍ରାୟ ଟାଇମ୍ ଆମର୍ ଲୋକମାନେ ଯେନ୍ ଜାନା ଆନା କରୁଛନ୍, ସେମାନେ ଅଟକିସନ୍, ଖାଏସନ୍। ଆଉ ଆମେ ଇ ଜାଗାନ ନିଜେ ବି ଟେଷ୍ଟ କର୍ମା, ଜିନିଷ୍ କେନ୍ତା ଲାଗୁଛେ ଯେ। ଆମେ ଗଲେ ଖାଇକରି ଦେଖମା କେନ୍ତା ଲାଗୁଛେ। ଯଦି ଭଲ୍ ଲାଗ୍ବା ବେଲେ ମୁଇଁ କହେମି ନିଶ୍ଚୟ। ଭାଇ, ମତେ ଗଲେ କି। ମିର୍ଚା ଟିକେ ଦିଅ, ମିର୍ଚା ଟିକେ। ଦେଖ, ଏଥି ବଢ଼ିଆ ହିସାବେ ଇଟା ଅଛେ, ଦେଖମା ଟିକେ। ଭଲ୍ ଲାଗୁଛେ, ଭଲ୍ ଲାଗୁଛେ। ଖାଏଲୁ, ବହୁତ ବଢ଼ିଆ ଲାଗଲା। ଆପଣମାନଙ୍କୁ ଏତ୍କି ଖାଲି ଇଟା ଅନୁରୋଧ, ଯେତେବେଲେ ବି ଆଇବେ, ଆମର୍ ଜାମଡୋଲ ଛକ୍ ନ ଅଟକିବେ, ଆଉ ଇ ଜାଗାନ ଗୁପଚୁପ୍ ଖାଇବେ। ଭାଇ, କହେମି ଗୁଟେ କଥା, ପୁରା ସୁପରଫାଷ୍ଟ ନମ୍ବର 1 କହେମି। କାଁ ହେଲେ କି ଆମର୍ ଲକ୍ଷ୍ୟ ହଉଛେ କେବଲ୍ ଦୁକାନ ପସରା ମାନଙ୍କର୍ ପ୍ରମୋସନ୍ କରବା। ଦୁକାନ ନ ଭଲ୍ ଲାଗଲା, ସେଥିର୍ଲାଗି ପ୍ରମୋସନ୍ ଲାଗି ଭିଡ଼ିଓ ବନଉଛୁ। ଆଉ ଆପଣମାନଙ୍କୁ ଯଦି ଭିଡ଼ିଓ ପସନ୍ଦ ଲାଗୁଛେ, ଆପଣମାନେ ଆମର୍ ଚ୍ୟାନେଲ୍ ଯଦି ସବସ୍କ୍ରାଇବ୍ ନାଇଁ କରି ସବସ୍କ୍ରାଇବ୍ କରିଦେବେ, ଲାଇକ୍ କରବେ, ଆଉ କମେଣ୍ଟ ନ କହେବେ ଆମର୍ ଭୁଲ୍ କାଣା ଅଛେ, ସେଟାକେ ଆମେ ସୁଧରାମୁ। ଜୁହାର, ଜୟ ମା ସମଲେଇ। ହେଲା କି?